ଜୟ ମା ଲକ୍ଷ୍ମୀ, ଜୟ ମା ସମଲେଇ, ସବକୁ ମୋର୍ ଜୁହାର। ଆଶା ଯେ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁଁ। ତ ଫ୍ରେଣ୍ଡସ୍, ମୋ ନିତ୍ୟକର୍ମ ସବୁ କିଛି ମୁଇଁ ସାରିଦେଲି। ତାପରେ ନେଇକେ ଅରୁଆ ଚାଉଲଟାକେ ବତୁରେଇ ଦେଲି। ଆଉ ମୁଇଁ ରେଡ଼ି ହେଇଗଲା ପରେ ମୋର୍ ଚାଉଲ୍ ବି ବତୁରେଇ ଯାଇଥିଲାନ, ବେଲେ ଏଇଟା ନେଇକେ ମୁଇଁ ଶିଲେ ବାଟି ନଉଛେ। ଟିକେ ଜଷ୍ଟ ବତୁରେଇଥିଲି ବେଲେ ନେଇକେ, ସେଥିର୍ ଲାଗି ଗ୍ରାଇଣ୍ଡିଙ୍ଗ କଲେ ନାଇଁ ହୁଏ, ବେଲେ ଶିଲେ ହିଁ ବାଟି ଦେସି ବୋଲି ଭାବଲି, ଆଉ ଶିଲେ ଏଇଟା ବାଟି ଦଉଛେ। ଆଉ ନେଇକେ ଇଟା ଯେନୁ ମହାଲକ୍ଷ୍ମୀ ବସାମି ସେନୁ ଦେମି, ହେଲେ ନେଇକେ ଆଗଲର୍ ଦିନ ତ ସେନୁ ନାଇଁ ଦିଆ ହୁଏ ନା, ତ ସେଥିର୍ ଲାଗି ମାନେ ଯେତେବେଲେଟା ସେତେବେଲେ ଦେଇକରି ଭଗବାନଙ୍କୁ ଫେରିକି ଆମେ ପୂଜା କରମି। ତ ସେଥିର୍ ଲାଗି ଇଟା ପହେଲା ମୁଇଁ ବାଟି ନଉଛେ। ଆଉ ମାମା ଆମର୍ ସ୍କୁଲ୍ ନାଇଁ ଯାଇଥାଇ ତାଲି, ମାନେ ତାର୍ ଅଟୋଟା ନେଇକେ 7:20କେ, 7:25କେ ଏନ୍ତା ଆଏସି, ବେଲେ ଆଜି ଜଲ୍ଦି ଆସି ଯାଇଥିଲା, ମାନେ 7:20କେ ଆସି ଯାଇଥିଲେ, ବେଲେ ନେଇକେ ମାମା ବି ଶୁଇ ପଡ଼ିଥିଲା ତାଲି, ବେଲେ ମୁଇଁ ବି ଥାଉ କହେଲି। ତାପରେ ମାମାକେ ରେଡ଼ି କରିଦେଲି, ବେଲେ ଭାଇ ସିଆଡ଼େ ରେଡ଼ି ହଉଥିଲା, ବେଲେ ତେଥିରୁ ମାମାକେ ଏଟା କହେଲି କି ଏଇଟା ଭିଡ଼ିଓ ଟିକେ କରିଦେ ବେଲେ ସେ ଏଇଟା ଭିଡ଼ିଓ ଟିକେ କରିଦେଲା। ଆଉ ସେ ତେଥିରୁ ସ୍କୁଲ୍ ପଲାଲା। ଆଉ ଆପଣମାନଙ୍କୁ ଚାଲୁନ୍ ଆଗକେ ଆଗକେ ସବୁ କିଛି ମୁଇଁ ଦେଖଉଛେ, ଭିଡ଼ିଓରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ଆଉ ପ୍ଲିଜ୍ ଭଲ୍ ଲାଗଲେ କମେଣ୍ଟ କରବାର୍‌କେ ବିଲକୁଲ ନି ଭୁଲବେ। ଆପଣମାନଙ୍କର କମେଣ୍ଟ ପଢ଼ିକିରି ଭଲ୍ ଲାଗ୍ସି ଆଉ ବହୁତ ସାରା ଭଲ୍ ପାଇବାର୍ ଦେବେ ଆଶା ମୋର୍। ତ ଲାଇକ୍ ଗୁଟେ କରବାର୍‌କେ ବି ନି ଭୁଲବେ, ଆପଣମାନେ ଭୁଲି ଯାଏସନ୍, ତ ସେଥିର୍ଲାଗି କହିଦଉଛେଁ। ତ ଆଉ ଏଇଟା ତ ଆମର୍ 3 ନମ୍ବର ପାଲି ଗୁରୁବାର, ଆଉ 2 ନମ୍ବର ପାଲି ବି ମୁଇଁ କରିଥିଲି ଫ୍ରେଣ୍ଡସ୍, ବାକି ଆପଣମାନଙ୍କୁ ମୁଇଁ ସେୟାର ନାଇଁ କରିନ, କାଁ କରି ବୋଇଲେ ମନ୍‌ଟା ବି ଭଲ୍ ନାଇଁ ଥେ। ଆଉ ଏନ୍ତା ଗୁଟେ ଗୁଟେ ଜିନିଷ୍ ମାନେ ଘରେ ହେଇଯାଏସି ଯେ କିନି ସେଟା ମାନେ ଚାହେଲେ ବି ଆପଣମାନଙ୍କୁ ସେୟାର କରି ନାଇଁ ହୁଏ। ବାକି ମୁଇଁ ଚାହେସି ସବୁ କିଛି ଆପଣମାନଙ୍କୁ ସେୟାର କରବାର୍ ଲାଗି, ଆଉ ଟାଇମ୍ ଆସିଲେ ଆପଣମାନଙ୍କୁ ନିହାତି ଭାବରେ ମୁଇଁ ସେୟାର କରମି। ତ ଦେଖୁନ୍, ହେଇଗଲା ମୋର୍ ରେଡ଼ି ଇଟା। ଫାଷ୍ଟ ତ ମୁଇଁ ମା ବୃନ୍ଦାବତୀଙ୍କୁ ପୂଜା କରସି, ମାନେ ଯେନ୍ସି ବି ଗୁରୁବାର ହଉ କି ମାନେ ଘରେ ବି ପୂଜା କଲେ ନିକେ, ଫାଷ୍ଟ ମୁଇଁ ବୃନ୍ଦାବତୀ ମା'ଙ୍କୁ କରସି, ତାପରେ ଯାଇକିରି ଘରେ କରସି। ବେଲେ ନିକେ ମୁଇଁ ଝୁଟିଟା ଦେଇଦେଲି, ତାପରେ ମା ବୃନ୍ଦାବତୀଙ୍କୁ ପୂଜା କରିଦେଲି। ଚାଲୁନ୍ ଏବେ ବାଟେ କର୍ମା ପୂଜା। ତ ଏଇଟା ଦେଖୁନ୍, ବାଟେ ମୁଇଁ ପୂଜା କରିଦେଲି, ଆଉ ବାଟେ ମୋର୍ ଏନ୍ତା ଝୁଟି ଦେଇଛେଁ, କେନ୍ତା ଦିଶୁଛେ କହେବେ ଆପଣମାନେ। ତାପରେ ନେଇକେ ଦେଖୁନ୍, ଏଇଟା ମୁଇଁ ଘରକେ ଡାଇରେକ୍ଟ ପଲେଇ ଆସୁଛେଁ, ଆଉ ଘରେ ବି ପୂଜା କରିଦେଲି ବାଟେ କରି ସାରିଲା ପରେ। ଆଉ ମୋର୍ ଧନଶ୍ରୀ ବି ଉଠିଗଲାନ, ସେ କାନ୍ଦୁଥିଲା, ଆଉ ମୁଇଁ ଏଇଟା ଜଲ୍ଦି ଜଲ୍ଦି ଫଟାଫଟ ସେ ଆପଣମାନଙ୍କୁ ଟିକେ ଦେଖେଇ ଦେଇଛେଁ। ତ ଦେଖୁନ୍, ମୁଇଁ ଏନ୍ତା ସଜେଇ ଦେଇଛେଁ, ଆଉ ମୂଲା ମୂଲି ସବୁ କିଛି, ଅଏଁଲା ପତର୍, ଧୁବଲାଟା ଏଇଟା ମାନେ ସବୁ କିଛି ଚଢ଼େଇ ଦେଇଛେଁ। ଆଉ ଦେଖୁନ୍, ଏଇଟା ପ୍ରସାଦ। ମୁଇଁ ପେନ୍ ନୁହେଁ ଛଡ଼େଇ ତାଲି, ପେନ୍ ଛଡ଼ାମି। ରାତିରେ ଏଇଟା ସବୁ ହଜବେଣ୍ଡ ଆନି ଦେଇଥିଲେ, ଆଉ ଫୁଲ୍, ଆଉ ତେଥିରୁ ଆମର୍ ଆମ୍ ପତର୍ ଏଇଟା ମାନେ ସବୁ ନେଇକେ ମତେ ଆନି ଯିବାର୍‌କେ ନାଇଁ ପଡ଼େ, ମୋର୍ ଝିଅ ସବୁ କିଛି ଆନି ଦେସନ୍ ସବୁ ଗୁରୁବାର। ତ ମୂଲା ମୂଲି ସବୁ କିଛି ଏଇଟା ଆନି ଦେଇଥିଲେ। ତ ହଜବେଣ୍ଡ ନେଇକେ ଉଠିଲେ ଆଉ ସକାଲୁ ଦେଖିଲେ ଆର୍ କାଣା କହିଲେ ଜାନିଛ? ମାନେ ଆଜି ବହୁତ ସୁନ୍ଦର ଲାଗୁଛନ୍ ଭଗବାନ ବୋଲିକିରି କହୁଥିଲେ। ଆଉ ହଜବେଣ୍ଡକେ ମୁଇଁ କାଣା କହିଲି ଯେ ଆଗକେ ଆପଣମାନଙ୍କୁ ବତାମି। ତ ଏଇଟା ନେଇକେ ପୂଜା କରି ସାରିଲି, ତାର୍ ପରେ ଦେଖୁନ୍ ଏଇଟା ପିଠା ଛାନି ଦଉଛେ। ଆଉ ଏଇଟା କେଁ ପିଠା କହେମି କେଁ, ଏଇଟା ହେଲା ଅଟାର ପିଠା। ମାନେ ଦୁହି ଗୁରୁବାର ନେଇକେ ସୁଜିର ପିଠା କଲି ବେଲେ ଆଜି ଅଟାର ପିଠା କରିଦେସି ବୋଲି ଭାବଲି। ଆଉ ଏଇଟା ନେଇକେ ଅଟାର ପିଠାଟା ମୁଇଁ ଛାନି ପକଉଛେଁ। ଆଉ ବହୁତ ବଢ଼ିଆ ଫୁଲୁଥିଲା ବି, ଆଉ ପୁରା ମସ୍ତ ହେଇଥିଲା ଅଟାର ପିଠାଟା। ଦେଖୁନ୍, ଏଇଟା ହେଇଗଲା କି ମୁଇଁ ଛାନି ଆନୁଛେଁ। ଆଉ ନେଇକେ ଗୋଲ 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 କରି କରି ଇହାଦେକା ସବୁକେ ମୁଇଁ ଛାନି ଦେମି। ଆଉ ଦେଖବେ ମୁଇଁ ଗୁଟେ ହାତେ କେନ୍ତା ଗୋଲ କରମି ଯେ ପିଠାକେ। ଆଉ କାଣା କି ଦୁହି ହାତ ଲଗାଲେ ଟିକେ ପସନ୍ଦ ନାଇଁ କରନ୍ ଆମର୍ ଘରେ, ସତ୍ କଥା କହେବାର୍‌କେ ଗଲେ। ବୋଇଲେ ନିକେ, ଗୁଟେ ହାତେ ଆମେ ପୁରୀ ବି କଲେ ନିକେ ଫ୍ରେଣ୍ଡସ୍, ଆମେ ଏନ୍ତା ଦୁହି ହାତେ ନାଇଁ କରୁଁ, ଗୁଟେ ହାତେ ହିଁ କରସୁଁ। ତ ଦେଖୁନ୍, ମୁଇଁ ଏଇଟା ଗୋଲ ଗୋଲ କରି ଦେଇକରି ନିକେ ଏନ୍ତା କରିଦଉଛେଁ। ତ ଏଇଟା ନିକେ ଏନ୍ତା କରି କରି ଛାନିଦେମି ବେଲେ ନିକେ ପୁରା ମସ୍ତ ଫୁଲୁଥିଲା। ତ ଆପଣମାନେ ଭିଡ଼ିଓରେ ମୋର୍ କଣ୍ଟିନ୍ୟୁ ରହୁନ୍, କେତେ ହେଲେ ବକ୍ ବକ୍ ହେମି। ହଁ, ବାକି କହିଦଉଛେଁ ଆପଣମାନଙ୍କୁ, ଯେନ୍ତା କି କହେଲି, ସକାଲୁ ନିକେ ହଜବେଣ୍ଡ ଉଠିଲେ ଆଉ ଯେନ୍ତା ଦେଖିଲେ ବେଲେ ଆଜି ଭଗବାନ ବହୁତ ସୁନ୍ଦର ଲାଗୁଛନ୍ ମା କହେଲେ। ବେଲେ ମୁଇଁ କହେଲି କି ହଁ, ତାଙ୍କର୍ ଜିନିଷ୍ ତାହାଙ୍କୁ ଦେଲେ ଯେନ୍ତା କଲେ ବି ସୁନ୍ଦର ଦିଶବେ କି ନି କୁହନ୍ ଫ୍ରେଣ୍ଡସ୍? ଯେନ୍ତା କି ଆମେ ଭଲସେ ମାନେ ରେଡ଼ି ହେଲେ, ନୂଆ ଜିନିଷ୍ ପିନ୍ଧିଲେ ଗୁଟେ ଅଲଗା ଲାଗ୍ସୁଁ କି ନି କହୁନ୍ ତ? ହେନ୍ତା ମା'ଙ୍କୁ ପିନ୍ଧାମା ଓଢ଼ାମା, ତେଥିରୁ ଫୁଲ୍ ଚନ୍ଦନ ସବୁ ଏନ୍ତା ଦେଇକରି ସଜାମା ବେଲେ ଭଲ୍ ଦିଶବେ କି ନି କହ? ବେଲେ ହଁ, ସେଦିନ ଲାଗି ଭଲ୍ ଲାଗୁଛନ୍ ମୁଇଁ କହେଲି। ତେଥିରୁ ବାକି ଗୁରୁବାର ଦିନ ଗୁଟେ ଅଲଗା ହେନା, ଯେନ୍ତା ହେଲେ ବି ଗୁଟେ ଅଲଗା ଲାଗୁଥିସି ଘର୍ ପୁରା ଆଉ ନିକେଁ, ଘରଟା ପୁରା ଖିରି ପୁରୀ ମାନେ ସବୁର ମାନେ ବାସ୍ନା ପୁରା ଗୁଟେ ଅଲଗା ଥିସି ଘରେ। ଆଉ ଦେଖୁନ୍, ମୁଇଁ ଇଟା ନିକେ ପିଠା ମୁଇଁ ଯେତେ ମାନେ ସତର୍କରେ ଛାଣଲେ ବି ନିକେ ଫ୍ରେଣ୍ଡସ୍, ପୁରା ତେଲ୍ ଗଲା ଥର ବି ଛିଚ୍ଡ଼ି ଆସିଥିଲା ତେଲ୍ ପୁରା, ଜାନିଛନ୍ କିନି। ଇଥର ବି ଦେଖୁନ୍ ପୁରା ଆଗ୍କେ ଛିଚ୍ଡ଼ି ହେଲା, କାଁ କରବେ ହେଲେ କହୁନ୍। ତ ଏନ୍ତା ହେଇଯାଏସି। ବାକି ନିକେ ବହୁତ୍ ମାନେ ଜଲାଲା ବଲୁନ୍ ତ। ବାକି ବେଶୀ ଇଟା ନି, ଟିକେ ଜଷ୍ଟ ଖାଲି ମୋର୍ ଆଖି ଉପରେ ପଡ଼ିଗଲା, ପତାରି ପଡ଼ିଗଲା। ଚଲବା, କାଁ କର୍ମା କହୁନ୍। ତ ମୁଇଁ କାଁ ଦର୍ପଣ ଆଜି ଏଟା ଦେଖୁଛେଁ କେଁ, ଦେଖୁନ୍ ତ ଫ୍ରେଣ୍ଡସ୍ ମୋବାଇଲ୍କେ। ତ ଏନ୍ତା ହେଇଯାଏସି। ବାକି କାଁ କର୍ମା ହେଲେ କହୁନ୍, ଯେତେବେଲେ ଯେନ୍ତା ଏ କିନି କହ। ବାକି ପିଠାପନା ଟିକେ ନି କଲେ ହେଲେ ଭଲ୍ ଲାଗ୍ବା କେଁ ଗୁରୁବାର୍ ଦିନ? ବିଲକୁଲ୍ ବି ଖିରି ପିଠା ଇଟା ମାନେ ନାଇଁ କଲେ ମତେ ତ ଭଲ୍ ନାଇଁ ଲାଗେ। ମୁଇଁ ମାନେ ଯେନ୍ତା ବି ହଉ, ମୋର୍ ଧନଶ୍ରୀ ନାଇଁ କେଁ, କାନ୍ଦା କୁନ୍ଦି କରୁଥିସି ବେଲେ ନାଇଁ କେଁ, ତାହାକେ ଭୁର୍ତେ ଭୁର୍ତା କରି ହେଲେ ମୁଇଁ ବନାସି। ଆଉ ମୋର୍ ଧନଶ୍ରୀ ତ ନାଇଁ କେଁ ଉଠଲେ କି ନି ଉଠଲେ ପୁରା କାନ୍ଦସି। ଆଉ କାଲି ରାତିରେ ତାର୍ ସାଙ୍ଗେ କେନ୍ତା ହେଇଛେ ଜାନିଛନ୍ କେଁ? ମୁଇଁ ତାର୍ ବାପା ଲାଗି ପୁରୀ ଛାଣୁଥିଲି ବେଲେ ନାଇଁ କେଁ, ସେ ନାଇଁ କେଁ ମତେ ଆସିକରି ନାଇଁ କେଁ ଘିଚୁଥିଲା ବେଲେ ନାଇଁ କେଁ, ପଡ଼ିଗଲା ବେଲେ ନାଇଁ କେଁ, ତାର୍ ଓଠ୍ ନକେ ଟିକେ କିନି ଫ୍ରେଣ୍ଡସ୍, ବାଜି ଦେଇଛେ ମୋର୍ ଛୁଆର। ବେଲେ ନାଇଁ କେଁ, ସକାଲୁ ଟିକେ ଫୁଲ୍ଲା ବାଗିର୍ ହେଇଥିଲା। ବେଲେ ମୁଇଁ ଦେଖିଲି ବେଲେ ନାଇଁ କେଁ, ମତେ ପୁରା ବହୁତ୍ ପୁରା ଖରାପ୍ ଲାଗଲା, ପୁରା କାନ୍ଦି ପକାଲି। ମୋର୍ ଛୁଆ ଗୋଟେ ବାଜି ଦେଲା କେନ୍ତା କରି କା ବୋଲିକରି। ବିଲକୁଲ୍ ବି ଭଲ୍ ନାଇଁ ଲାଗେ କିନି କହୁନ୍, ଛୁଆମାନକୁ ଟିକେ କାଣା ହେଲେ ଲୋକକେ ପୁରା କେନ୍ତା ଲାଗିଯାଏସି। ବେଲେ ବିଲକୁଲ୍ ବି ମତେ ଆଉ ଭଲ୍ ନାଇଁ ଲାଗଲାନ। ବେଲେ ନାଇଁ କେଁ ମୁଇଁ ତାହାକେ କହେଲି, ତୁଇ ଲକ୍ଷ୍ମୀ ହୋ କେରେ ମା ବୋଇଲି ଯେ ସେ କାଁ ବୋଇଲା ଜାନିଛ? ହଁ, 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 ହଁ କରୁଥିଲା। ହେନ୍ତା କରସି। ତାହାକେ ଜାଣା ଗୁଟେ କହେବ କିନି, ହଁ, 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 ହଁ ବୋଲୁଥିସି। ବେଲେ ନାଇଁ କେଁ ମୁଇଁ ତୋର୍ ଲାଗି ଖିରି ପିଠା ବନେଇ ଦଉଛେଁ, ଖାଏବୁ ଏଁ ବେଟା ବୋଇଲି ବେଲେ ହଁ ବୋଇଲା। ଆଉ କିନି ହାଁ, ମୁଇଁ ପୂଜା କରିଥିମି କିନି, ବେଲେ କେନ୍ତା କରବା ଜାନିଛ କେଁ? ଯିବାର ବେଟି ଆନବା ଆଉ ଖାଇଦେବା, ଜାନିଛ କିନି, ଏନ୍ତା କରସି ପୁରା। ବେଲେ ମୁଇଁ ଭାବସି କି ଇ ବି ତ ମୋର୍ ଛୋଟ୍ ଗୁଟେ ଲକ୍ଷ୍ମୀଟେ ଆଏ କିନି କହ। ଛୁଆମାନେ ତ ଭଗବାନ୍ ସାଙ୍ଗେ ସମାନ। ବେଲେ ହେଥିର୍ ଲାଗି କିନି ଖାଉ କହେସି ମୁଇଁ। ତ ଦେଖୁନ୍, ମୋର୍ ଅଟାର ପିଠା ହେଇଗଲା ପୁରା ରେଡ଼ି। ଆଉ ପିଠାଥିରେ ନିକେ ମୁଇଁ ପାନ୍ ମୁହୁରି ଟିକେ ପକେଇଥିଲି। ପାନ୍ ମୁହୁରି ଟିକେ ପକାଲେ ଅଟାର ପିଠାରେ ନିକେ ବହୁତ ବଢ଼ିଆ ଲାଗ୍ସି, ତ ସେଥିର୍ ଲାଗି। ଆଉ ହଜବେଣ୍ଡ ବି ଇଟା ନିକେ ଦେଖୁନ୍, ସେ ରେଡ଼ି ହେଇଦେଲେ, ତାପରେ ମା'ଙ୍କୁ ମୁଡ଼ିଆ ମୁଡ଼ି ମାରିଦେଲେ। ଆଉ ଇଟା ନିକେ ସେ ଆସିଲେ ଆଉ କହୁଛନ୍ କି ମତେ, ଜଲ୍ଦି ଜଲ୍ଦି ଟିଫିନ୍ ଦିଅ କହିଲେ। ବେଲେ ନିକେ, ବେଶୀ ଫୁଲେ ନାଇଁ ହ, ମୁଇଁ ତମକୁ ପୂଜା ଟିକେ କରିଦେସି କହିଲି ବେଲେ ନିକେ, ସେଥିରୁ ସେ ଇଟା ନିକେ ଠିଆଡ଼େ ପଡ଼ିଛନ୍। ଆଉ ମୁଇଁ ଏଇଟା ତାହାକୁ ଆରତି କରିଦେଲି ଫାଷ୍ଟ, ତାପରେ ସିନ୍ଦୁର ଲଗେଇଦେମି, ତାପରେ ଫୁଲ୍ ଫୁଲା ଦେଇକରି ନେଇକେ ଗୋଡ଼ ଧୋଇଦେମି, ତାପରେ ପ୍ରସାଦ ଦେଇଦେମି ଖାଇବାର୍ ଲାଗି। ଆଉ ଫାଷ୍ଟ ତ ନେଇକେ ପୂଜା କରି ସାରିଲା ପରେ ମୋର୍ ଝିଅକେ, ମାନେ ମୋର୍ ଶାଶ୍‌କେ ନେଇକେ ପ୍ରସାଦଟା ଦେଲି, ତାକୁ ମୁଡ଼ିଆ ମାରଲି। ତାରପରେ ଏଇଟା ହଜବେଣ୍ଡକୁ ମୁଡ଼ିଆ ମୁଡ଼ି ମାରିଦେମି, ତାଙ୍କର୍ ପୂଜା କରି ସାରିଲା ପରେ ତାକୁ ଖାଇବାର୍‌କେ ଦେଇଦେମି, ଆଉ ତାର୍ ପରେ ଯାଇକିରି ହିଁ ମୁଇଁ ଖାଏମି। ଆଉ ବିଲକୁଲ୍ ହିଁ ଭଲ୍ ନାଇଁ ଲାଗେ ଏନ୍ତା ଖାଇଦେଲେ, ତ ସେଥିର୍ ଲାଗି। ଆଉ ନାଇଁ ବି ଖାଇବାର୍ କଥା ଗୁରୁବାର୍ ଦିନ ପହେଲା କେନ୍ସି ବି ଜିନିଷ୍ ନିକେ। ଫାଷ୍ଟ ତ ନିଜର୍ ଶାଶ୍ ଶଶୁର୍‌କେ ଦେଇକରି ତାପରେ ନିଜର୍ ହଜବେଣ୍ଡ ଖାଇସାରିଲେ ଯାଇକି ଖାଇବାର୍ କଥା, ମୋର୍ ହିସାବରେ କହୁନ୍ ତ। ମାନେ କେନ୍ ମାନେ କେନ୍ତା କରସନ୍ ଯେ କେନ୍ତା ହେଲେ କହିପାରବ କାହାକେ ହେଲେ, ତ ସେଥିର୍ ଲାଗି। ତ ଦେଖୁନ୍, ଇନୁ ମୁଇଁ ଇଟା ତାହାକୁ ପ୍ରସାଦ ଦେଇ ଦଉଛେଁ। ଆଉ ମୋର୍ ଧନଶ୍ରୀ ନିକେ ଦେଖିଲେ ତ ପୁରା କେନ୍ତା ସେ ପୁରା ଘିଚୁଥିସି ନ, ଜାନିଛନ୍ କିନି ଫ୍ରେଣ୍ଡସ୍, ବହୁତ୍ ସେ ଘିଚୁଥିବା, କାନ୍ଦୁଥିବା, ତ ତାହାକେ ଭୁର୍ତେ ଭୁର୍ତେ ସବୁ କିଛି କରବାର୍ ପଡ଼୍ସି। ସେ କେଁ କାଁ କରୁଥିବା, ମୋର୍ କାମ୍ ବି ଚଲୁଥିବା। ତ ଇଟା ନିକେ ମତେ କେତେ ଆଶୀର୍ବାଦ ଦଉଥିଲେ ଯେ ନି କହନ, ସୁଖ ଶାନ୍ତି ରହ, କାଁ କାଣା ଧନ ଜନ ଦଉନ୍ ତତେ, କାଁ କାଣା କାଁ କାଣା କହୁଥିଲେ କେତେ କଥା। ତ ଭଲ୍ ଲାଗ୍ସି। ବାକି ପୂଜା ପାଠ୍ ଯେନ୍ ଦିନ ହେଲେ ନିକେ ଘରେ, ଘରଟା ପୁରା ଶାନ୍ତି ଆଉ ପୁରା ଗୁଟେ ଅଲଗା ମାହୋଲ୍ ଥିସି, ପୁରା ଖୁସ୍ ଲାଗିଯାଉଥିସି। ତ ଏଇଟା ଦେଖୁନ୍, ଫେର୍ ମୁଇଁ ତାହାକୁ ଦେଇଦେଇଛେଁ ଟିଫିନ୍ ଖାଇବାର୍ ଲାଗି। ଆଉ ଏଟା ଭିଡ଼ିଓ କରିଛେଁ କହିଲି ଯେ ନିକେ ମୋବାଇଲ୍‌କେ ଛେକି ଦଉଛନ୍ ଏନ୍ତା କରି ହେଟା। ତ ଏଟା ତାକର୍ ଲାଗି ନିକେ ମୁଇଁ ବନେଇ ଦେଇଥିଲି ଆଲୁ ଚପ୍, ବିନା ପିଆଜ ଲେସୁନ୍‌ର ଆଲୁ ଚପ୍, ତାପରେ ଦାଇଲ୍ ଚଟନି କରିଦେଇଥିଲି। ବେଲେ ସେଇଟା ନିକେ ମୋର୍ ଭାଇ ସାଙ୍ଗେ ମୋବାଇଲ୍ ଥିରେ କଥା ଲାଗି ଲାଗି ଏଟା ଖାଉଛନ୍। ଆଉ ମୋର୍ ଧନଶ୍ରୀକେ ଦେଖୁନ୍, ସେ ତାର୍ ବାପାର୍ ଫୁଲ୍ ମାନେ ସବୁ ପକଉଛେ, ଇ କାନର୍‌ଟା, ସେ କାନର୍‌ଟା, ଇ ମୁଡ଼ର୍‌ଟା ସବୁ ଦେଖୁନ୍ ସେ କେନ୍ତା ପକଉଛେ ଯେ। ତ ହେନ୍ତା ହିଁ କରୁଥିସି ସେ। ତ ଚାଲୁନ୍ ଫେର୍ ଆପଣମାନଙ୍କୁ ଆଗ୍‌କେ ଆଗ୍‌କେ ସବୁ କିଛି ମୁଇଁ ସେୟାର କରୁଛେଁ। ଦେଖୁନ୍, ଆମର୍ ଆରାଧ୍ୟା ଆସ୍ଲାନ ସ୍କୁଲ୍‌ନୁ। ବେଗ୍ ଓଜନ କରିଛେ ନା ବେଟା? ହଁ। ଆସ୍ଲାନ ଆମର୍ ଆରାଧ୍ୟା। ଲାଇଟ୍ ଜଲୁଛେ କେରେ ଏଟା? ବହୁତ ଓଜନ କରିଛେ ନା ବେଟା? ଇଟା ଝାପ୍ସିଆ ଦିଶୁଛେ ଆଡ଼କେ। ଆର୍ ସେ ଯେ ପୁଚୁଡ଼ି କାଁ କରୁଛେ ମୋର, ସେ ତ ଲିପଷ୍ଟିକ୍ କେ ଘସି ହଉଛେ, ଏନ୍ତା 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 କରି। ହେ। ହଁ। ମାର୍ ଖାଇବା ଯାଉଛେ। ମତେ ଏନ୍ତା କରସି, ମୁଇଁ ବି ତତେ ଏନ୍ତା କରେ। ବାବା କହ କି ନାଇଁ? ବାବା କହ। ରେଡି ହେଇଗଲା। ତାପରେ ଏଟା ହେଲା ମିକ୍ସ ତରକାରୀ, ପୁରା ମସ୍ତ ହେଇଛେ। କୋବି ଆଲୁ ତରକାରୀ ଏଟା ଯେନ୍ ଆମର ପୁରା ମସ୍ତ ହେଇଛେ। ଆଉ ତାପରେ ଆପଣଙ୍କୁ ଦେଖାମି ଖଟା, ଏଟା ହେଲା ଖଟା ଆମର, ତାପରେ ପୁରା ମସ୍ତ ହେଇଛେ ଖଟାଟା ବି। ତାପରେ ଏଟା ଅଛେ ପିଠା ଅଛେ, ତାପରେ ଏଥିରେ ଅଛେ ମୁଗ ଡାଲି, ସେ ରାହଡ଼୍ ଡାଲି। ତାପରେ ଦେଖିପାରୁଥିବେ, ଏଥିରେ ଅଛି ଆମର କ୍ଷୀରି। ବାବା। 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 ହଜବେଣ୍ଡ ଲାଗି ବାବା। ତରକାରୀ। ତ ମୋର୍ ତୁନ୍ ତରକାରୀ ସବୁ କିଛି ରନ୍ଧା ସରଲା। ତାର୍ ପରେ ଯାକି ନେଇକେ ମୁଇଁ ଅରୁଆ ଭାତଟା ବସାଲି। ଆଉ ଲାଷ୍ଟକେ ହିଁ ମୁଇଁ ଅରୁଆ ଭାତଟା ବସାସି। ତୁନ୍ ତରକାରୀଟା ଫାଷ୍ଟ ମୁଇଁ ରାନ୍ଧି ଦେସି। ତ ଦେଖିପାରୁଥିବେ ଆପଣମାନେ, ଭାତଟା ପୁରା ମୋର୍ ହାୱା ଉଠି ଯାଉଛେ, ପୁରା ଗରମ ଅଛେ। ତ ଭାତ୍ ହେଇଗଲା ପରେ ନେଇକେ ଇଟା ମା'ଙ୍କୁ ଭୋଗ ଲଗାମି। ତ ସେଥିର୍ ଲାଗି ନେଇକେ ମୁଇଁ ଇଟା କଂସା ଥାଲିରେ ନେଇକେ କାଢ଼ି ନଉଛେଁ। ସବୁ କିଛି ଡାଏଲ୍ ଡୁଲି, ତରକାରୀ ତୁରକାରୀ ଯାଣା ଯାଣା ବି ବନେଇଛେଁ, ଭୋଗ ଲଗେଇଦେମି। ତାର୍ ପରେ ହିଁ ଆମେ ସମସ୍ତେ ଖାଏମୁ। ମା ଲକ୍ଷ୍ମୀଙ୍କୁ ଭୋଗ ଲଗେଇଦେଲି, ପାନି ପୁନା ମୁଇଁ ଛଡ଼େଇଦେଲି, ଆଉ ତାପରେ ଲକ୍ଷ୍ମୀ ପୁରାଣ ବି ପଢ଼ିଦେଲି, ଆଉ ଖାଇବାର୍ ବି ଟାଇମ୍ ହେଇଯାଇଥିଲା ନ। ତ ଏଇଟା ସମସ୍ତଙ୍କୁ ମୁଇଁ ବାଢ଼ି ଦଉଛେଁ, ସମସ୍ତେ ଫିର୍ ଆମେ ମିଶିକରି ଖାଇଦେମୁ। ଆଉ ଥଣ୍ଡା ମାସେ ଛାତ ଉପରେ ଖାଇଲେ ଭଲ୍ ଲାଗ୍ସି। ଆଉ ସବୁ ଗୁରୁବାର୍ ନିକେ ଛାତ ଉପରେ ଖାଏସୁଁ। ପ୍ରାୟ ଆମେ ଥଣ୍ଡା ମାସେ ନିକେ, ଗୁରୁବାର୍ ବୋଲି ନି, ପ୍ରାୟ ଥଣ୍ଡା ମାସେ ଛାତ ଉପରେ ହିଁ ଖାଏସୁଁ ସମସ୍ତେ ଏନ୍ତା ବସିକରି, ଭଲ୍ ଲାଗ୍ସି, ପୁରା ମସ୍ତ ଲାଗ୍ସି। ଆଉ ହଜବେଣ୍ଡ ବି ଆସିଯାଇଥିଲେ ନ ତାଙ୍କର୍ ସେ ଡ୍ୟୁଟିରୁ, ବେଲେ ନିକେ ମୋର୍ ଧନଶ୍ରୀକେ ଖେଲଉଥିଲେ, ବେଲେ ଇଆଡ଼େ ମୁଇଁ ଆରାମସେ ପୁରା ଦିଆ ଦୁଇ କରୁଥିଲି। ଆଉ ବେଶୀ କିଛି ତ ସେୟାର୍ ନାଇଁ କରି, ଯେତ୍କି ବି ହେଲା ନିକେ ଆପଣମାନଙ୍କୁ ମୁଇଁ ସେୟାର୍ କରିଛେଁ। ତ ଫ୍ରେଣ୍ଡସ୍, ଭିଡ଼ିଓଟା କେନ୍ତା ଲାଗଲା ଯେ ନିହାତି ଭାବରେ କମେଣ୍ଟ ବକ୍ସରେ କମେଣ୍ଟ କରି କରି ଜଣାବେ। ଆଉ ଭଲ୍ ଲାଗିଥିଲେ ଲାଇକ୍, ସେୟାର୍, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ସେୟାର୍ କରିଦେବେ। ଆହୁରି ବହୁତ ବଢ଼ିଆ ବଢ଼ିଆ ବ୍ଲଗ୍ ମାନେ ଆସ୍ବା, ଆପଣମାନେ ଦେଖିବେ।